11 ତାରିଖ ଥିଲା ଆମର ଗାଁର ମନ୍ଦିର ପ୍ରତିଷ୍ଠାର ଲାଷ୍ଟ ଦିନ। 6 ଦିନ ଏନ୍ତା ହିସାବେ ପଲେଇ ଆସି ତ ସୋର୍ ବି ନି ମିଲି। କୁମ୍କେ ମନ୍ଦିରରେ ହେଦିନେ ସ୍ଥାପନା କରାହେଲା। ଇ ଡାକ୍ତର କାକାର ମନେ କେତେ ଭକ୍ତି ଥିସି ଯେ ତ 40 ଫୁଟକେ ବିନା ସପୋର୍ଟରେ ଚଢ଼ି ଯାଇଥିସନ୍। ହେ ସାଙ୍ଗେ ମୁଇଁ ବି ଚଢ଼ି ଯାଇଥିଲି। ଉପରୁ ତଲକେ ଦେଖସି ବେଲେ ତ ଜୀବନ ପୁରା ଧକ୍ କରୁଥିସି। କୁମ୍ ସ୍ଥାପନା ହେଲା ପରେ ଭଗବାନକେ ମନ୍ଦିରରେ ସ୍ଥାପନା କରବାର କାର୍ଯ୍ୟକ୍ରମ ବି ଆରମ୍ଭ ହେଇଯାଏସି। ପୂଜା ପୂଜି କରି ସାରଲା ପରେ ପୂର୍ଣ୍ଣାହୁତି କାର୍ଯ୍ୟକ୍ରମ ବି 3 ବଜେ ଆରମ୍ଭ ହେଇଯାଏସି। ସବୁ ଦଦା ଭାଇ ମାନେ ଏକଜୁଟ ହେଇକରି ନାଚି ପକାସୁଁ। ନାମ ଛାଡ଼ି ସାରଲା ପରେ ବୈଠକି କାର୍ଯ୍ୟକ୍ରମ ବି ଆରମ୍ଭ ହେଇଯାଏସି। ବୈଠକିରେ ଯେନ୍ ହିସାବେ ଭିଡ଼ ଥିସନ୍ ତ ମଣ୍ଡଳୀ ପୁରା ପେକ୍ ହେଇଯାଇଥିଲା। ମୋର୍ ଦାଦା ମୁଇଁ ତ ମଣ୍ଡଳୀ ଭିତରକେ ଯାଇକରି ଦେଖୁଥିସୁଁ। ଇ ବୁହେନ୍ ଗୁଟେ ଯେନ୍ ହିସାବେ ବୈଠକି କରୁଥିସନ୍ ଯେ ତ ସବେ ଦେଖିକରି ଖୁସ୍ ହେଇଯାଉଥିସନ୍। ବୈଠକି ସରଲା ପରେ ଦହି ହାଣ୍ଡି ଫଟା କାର୍ଯ୍ୟକ୍ରମ ବି ଆରମ୍ଭ ହେଇଯାଏସି। ଦହି ହାଣ୍ଡି ଫଟାବାର୍ ଲାଗି ମଣ୍ଡଳୀରେ ଆଉ ଥରେ ନାଚବାର୍ ପଡ଼ିଯାଏସି। ଭଗବାନକୁ ଭକ୍ତି କରବାର ମୌକା ବାରମ୍ବାର ନି ମିଲେନ ବୋଲି ସବେ ନାଚି ପକଉଥିସୁଁ। ଇ ମୋର୍ ଛୁଆ ବେଲର୍ ସାଙ୍ଗକେ ଯେ ନାଚି ନାଚି ମୁଇଁ ଫଗୁ ଲଗେଇ ଦେସି। ମୁଇଁ ନିଜେ ଏନ୍ତା ହିସାବେ ନାଚି ଯେ ତ ମତେ ନିଜକେ ବିଶ୍ୱାସ ନି ଲାଗୁଥିଲା। ଭଗବାନଙ୍କର ଭକ୍ତିରେ ନାଚବାର ମଜା ଗୁଟେ ଦୁସରା ଏ।